ସାଙ୍ଗମାନେ ଦେଖୁନ୍, 2 ଦିନ ହେଲାନ କୁମନାରେ ବହୁତ ଜୋରଦାର ବର୍ଷା ହଉଛେ। ନଏଦ୍ ନଲିଆ ସବୁ ଭରି ଗଲାନ। ଆଉ ଏନ୍ତା ମୌସମରେ ଆମେ ତ ଘରୁ ବାହାରେ ଅଛୁଁ ନୌକରି ଗୁଟେ ଲାଗି ବୋଲି, କିନ୍ତୁ ସାଙ୍ଗସାଥି, ନିଜର ଗାଁକେ, ନିଜର ମା'କେ, ନିଜର ପରିବାରକେ ବହୁତ ସୋର୍ ଲାଗ୍ସି, ପରିବାର କଥା ବହୁତ ମନେ ପଡ଼୍ସି। ଆଉ ଯେନ ଆମର୍ ବଚପନଟା, ଛୁଆ ବେଲଟା କଟିଛେ ସାଙ୍ଗସାଥି ସାଙ୍ଗେ ଖେଲି କୁଦି କରି, ସେ ଦିନ ତ ଫିରି ନାଇଁ ଆସେ। କିନ୍ତୁ ଏନ୍ତେ ଗୁଟେ ଗୁଟେ ମୌସମ ଆଏସି, ଯେନ୍ଟା ସେ ଛୋଟ୍ ଦିନର କଥାକେ ମନେ ପକେଇ ଦେସି। କି ଜାନେ କେନ୍ତେ ହେଲା ଯେ ଆଏଜ୍ ନିଜର ଛୋଟ୍ ବେଲର କଥା, ନିଜର ପରିବାର କଥା ବହୁତ ମନେ ପଡୁଛେ। ଏନ୍ତେ ମୌସମରେ ଲାଗ୍ସି ନିଜର ମା, ବାପା, ଭାଇ, ବହେନ୍, ସାଙ୍ଗସାଥି, ପରିବାର ସାଙ୍ଗେ ଥିବା ଲାଗି, କିନ୍ତୁ ସେଟା ତ ନାଇଁନ। ବର୍ତ୍ତମାନ ଆମେ ବାହାରେ ଅଛୁଁ। କିଏ କିଏ ନିଜର ସାଙ୍ଗସାଥି, ଗାଁ ମା'କେ ଏନ୍ତେ ଦୂରେ ରହିକରି ମନେ ପକେଇଛନ୍, କମେଣ୍ଟରେ ଟିକେ ବତାବେ।